Hello everyone, welcome to my YouTube channel Sambalpuri Train Information. ଆଜି ଭିଡିଓ ଆମେ ଦେଖମା ବରପାଲିରୁ ସମ୍ବଲପୁର ଯିବାର ଲାଗି ହେଲେ କେନ୍ ଟ୍ରେନ୍ ଯାଉଛେ, କେତେବେଲେ କେନ୍ ଟ୍ରେନ୍ ଯାଉଛେ ବରପାଲିରୁ ସମ୍ବଲପୁର, ତାର ମାନେ ଦେଖମା। ପହଲା ଯେନ୍ ମାନେ "Where is my train" app ନେନ, ଡାଉନଲୋଡ ମାରିଦେବେ ପ୍ଲେ ଷ୍ଟୋର ଯାଇକରି, ତାହେଲେ ଆମର ଓପନ କରିବେ। ଆମର ନ ଅଲରେଡି ଅଛେ। ତାହେଲେ ପହଲା ଏନ ସର୍ଚ୍ଚ ମାରିଦେମା। ଓପନ କଲେ ଆମର ଆଇବା ଏଇଟା ସର୍ଚ୍ଚ ମାରବାଟା, ବରପାଲି ମାରିଦେମା। ବରପାଲିର କୋଡ୍ ହଉଛେ ରେଲୱେ କୋଡ୍ BRPL SBP Sambalpur. ଯେନୁ ଯେନକେ ଯିବାର ଅଛି, ଇନ ସର୍ଚ୍ଚ ମାରିଦେବେ, ପଲେଇ ଆସବ। ଫାଇଣ୍ଡ ଟ୍ରେନ୍ କେ ଯିମା, ଫାଇଣ୍ଡ ଟ୍ରେନ୍ ମାରିଦେମା ବେଲେ ଦେଖିବ ଯେ କେତେ ସାରା ଟ୍ରେନ୍ ମାନେ ଆସୁଛେ। ତାପରେ ଦେଖମା ଆମେ କେତେବେଲେ କେନ୍ ଟ୍ରେନ୍ ଯାଉଛେ, ମୁଇଁ କହୁଛେ ଶୁନୁ। ପହଲା ଦେଖିବ ଯେ ବରପାଲିରୁ ସମ୍ବଲପୁର ଦେଖମା ବୋଲେ ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ ହଉଛେ 1:22 କି ରାତି। ଏଟା AM ବୋଲେ ହଉଛେ ରାତିର 12ରୁ ଦିନର 12 ତକ ହଉଛେ AM, ବେଲାର 12ରୁ ରାତିର 12 ତକ ହଉଛେ PM। ଯେମିତି ଏରା ଗାଡ଼ି ନମ୍ବର ହଉଛେ 18108, ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ। ଜଗଦଲପୁରରୁ ରାଉରକେଲା ଇ ଟ୍ରେନ୍ ଯାଏସି। ଏଟା ପହଞ୍ଚବା ସମ୍ବଲପୁର ରାତି 2:50 AM କି। ଜେନେରାଲ ଆମେ କହି, ଜେନେରାଲ ରେ 40 ଟଙ୍କା, ୟା ଡେଲି ଟ୍ରେନ୍। ତାପରେ ଦେଖମା ଆମେ ହାବଡ଼ା ଇସ୍ପାତ ଏକ୍ସପ୍ରେସ। ହାବଡ଼ା ଇସ୍ପାତ ଏକ୍ସପ୍ରେସ ଯେନ୍ ଦୁଇଟା ବତଉଛେ ଦେଖିଥିବେ, ଏଟା ଗୁଟେ ବତଉଛେ, ଏଟା ଗୁଟେ ବତଉଛେ। 12872 ଯେନ୍ ଅଛେ ଗାଡ଼ି ନମ୍ବର ହାବଡ଼ା, ଏଟା ଆମର ଟିଟଲାଗଡ଼ନୁ ହାବଡ଼ା ଯାଏସି। ଆର୍ 22862 ଯେନ୍ ଅଛେ, ଏଟା ଆମର କଣ୍ଟାବାଞ୍ଜିରୁ ହାବଡ଼ା ଯାଏସି। କଣ୍ଟାବାଞ୍ଜିରୁ ଦିନେ ବାହାରସି, ଟିଟଲାଗଡ଼ନୁ ଦିନେ ବାହାରସି, ହେଥିର୍ ଲାଗି ଆମର ଇ ଟ୍ରେନ୍ ନମ୍ବର ବି ବଦଲି ଯାଇଛେ, ଟ୍ରେନ୍ ନମ୍ବର ଅଲଗା ଅଲଗା ଅଛି। ଆର୍ ଡେଟ୍ ଦେଖିବେ ବେଲେ ଡେଟ୍ ଟା ସବୁଦିନ ଯାଏସି ଟ୍ରେନ୍ ଟା, ଡେଲି ଟ୍ରେନ୍ ଏଟା। ଆର୍ ଆମର ଯେନ୍ ଯାଉଛେ ଆମର ହାବଡ଼ା ଇସ୍ପାତ ଏକ୍ସପ୍ରେସ, ବରପାଲିରେ 7:07 କେ ଏଟା ଛାଡୁଛେ, ଆର୍ 10 କେ ସମ୍ବଲପୁର ପହଞ୍ଚିବା। ଏଟା ବିଲ ଗୁଟେ ଟ୍ରେନ୍। ତାପରେ ଆମର ଟିଟଲାଗଡ଼ ବିଲାସପୁର ପ୍ୟାସେଞ୍ଜର, ଗାଡ଼ି ନମ୍ବର ହଉଛେ 58213। ଆର୍ ଏଟା ବାହାରୁଛେ ବେଲାର 12:10 କି PM, ବେଲାର 12 ବଜେ ଏଟା ବାହାରୁଛେ, ସମ୍ବଲପୁର ପହଞ୍ଚିବା 1:50 PM। ଏ ଡେଲି ଟ୍ରେନ୍, ଏଟା 20 ଟଙ୍କା ବତଉଛେ, ଜେନେରାଲ 20 ଟଙ୍କା ଯାଇପାରବେ। ତାପରେ ଅଛେ ଆମର ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ। ଏଟା ଯେନ୍ଟା ଆମର ବଲାଙ୍ଗୀର ଭୁବନେଶ୍ୱର ଯେନ୍ ଆମର ଇଣ୍ଟରସିଟି କହେସୁଁ, ଏଟା ଆମର ଏବେ ସୋନପୁରରୁ ଛାଡୁଛେ ଆର୍ ଭୁବନେଶ୍ୱର ଯାଉଛେ। ଗାଡ଼ି ନମ୍ବର ହଉଛେ 12894, 3:30 PM ବରପାଲିରେ ଛାଡୁଛେ 3:30 କେ, ଏଟା ଆମର ସମ୍ବଲପୁରରେ ପହଞ୍ଚିବା 4:30 PM। PM ମାନେ ତ ବୁଝିପାରିଲେ, ବେଲାର 12 ବଜେନୁ ରାତିର 12 ବଜେ ତକ୍ ହଉଛେ PM, ଆଉ ରାତିର 12 ବଜେନୁ ଦିନର 12 ବଜେ ତକ୍ ହଉଛେ AM। ଏଟା ପଇସା ନଉଛେ 55 ଟଙ୍କା। ତାପରେ ହଉଛେ ଆମର ଜୁନାଗଡ଼ ରୋଡ ସମ୍ବଲପୁର ପ୍ୟାସେଞ୍ଜର, ଏଟା ଗାଡ଼ି ନମ୍ବର ହଉଛେ 5304। ଏଟା ଆମର ଜୁନାଗଡ଼ରୁ ବାହାରୁଛେ, ସମ୍ବଲପୁର ଯାଉଛେ ଏଟା। 3:37 କେ ଆମର ବରପାଲିରେ ଛାଡ଼ବା ବେଲେ 5:45 କେ ସମ୍ବଲପୁର ଜଙ୍କସନ ପହଞ୍ଚବା। ଏଟା ପ୍ୟାସେଞ୍ଜର, ଡେଲି ଟ୍ରେନ୍। ଆଉ ଏଟା ବି ଡେଲି ଟ୍ରେନ୍, 20 ଟଙ୍କା ନଉଛେ। ଆମର ଦେଖିପାରିଲେ ଭୁବନେଶ୍ୱର ଇଣ୍ଟରସିଟି, ଏଟା ବି ଡେଲି ଟ୍ରେନ୍, ଟିଟଲାଗଡ଼ ବିଲାସପୁର ପ୍ୟାସେଞ୍ଜର ବି ଆମର ଡେଲି ଟ୍ରେନ୍, ଜୁନାଗଡ଼ରୁ ସମ୍ବଲପୁର ପ୍ୟାସେଞ୍ଜର ବି ଡେଲି ଟ୍ରେନ୍। ତାପରେ ଦେଖ ଆମେ ସମଲେଶ୍ୱରୀ ଏକ୍ସପ୍ରେସ। ସମଲେଶ୍ୱରୀ ଏକ୍ସପ୍ରେସ ଯେନ୍ଟା ଆମର ଏଟା ଜଗଦଲପୁରରୁ ହାବଡ଼ା ଯାଉଛେ ଟ୍ରେନ୍ଟା, ଗାଡ଼ି ନମ୍ବର ହଉଛେ 19006। ଏଟା ଛାଡୁଛେ ସମ୍ବଲପୁରକେ ଯେନ୍ ଯିବେ ବୋଲେ ବରପାଲିରୁ 4:30 କେ ବରପାଲି ଛାଡୁଛେ, 6:10 କେ ସମ୍ବଲପୁରକେ ପହଞ୍ଚୁଛେ। ଏଟା 40 ଟଙ୍କାରେ ଯାଇପାରବେ। ତାପରେ ଅଛି ଆମର ସମ୍ବଲପୁର ଇଣ୍ଟରସିଟି ଏକ୍ସପ୍ରେସ, ଏଟା ଆମର ରାୟଗଡ଼ାର ସମ୍ବଲପୁର ଯାଉଛେ, ତପସ୍ୱିନୀ ଲିଙ୍କ, ଏଟା 18302 ଗାଡ଼ି ନମ୍ବର। ଏଟା ଛାଡୁଛେ 5:44 PM କେ ବରପାଲିରୁ, 7:35 କେ ସମ୍ବଲପୁର ପହଞ୍ଚିବା। ଏଟା ଡେଲି ଟ୍ରେନ୍, 40 ଟଙ୍କା ଯାଇପାରବେ। ତାପରେ ଅଛି ଆମର LP Dhanbad express, ଆଲାପୁଜା ହଉଛେ ଆମର କେରଲାରୁ ଆସୁଛେ ଇ ଟ୍ରେନ୍ଟା। ଏଟା ଆମର ଧାନବାଦ ଯିବା, ଧାନବାଦ ହଉଛେ ଝାରଖଣ୍ଡ। ଏଟା ଆମର ଗାଡ଼ି ନମ୍ବର ହଉଛେ 13352। ରାତି ଏଟା 9:07 କେ ଛାଡୁଛେ ବରପାଲିରୁ ବୋଲେ 10:30 କେ ପହଞ୍ଚିବା ସମ୍ବଲପୁରକେ। ଏବେ ଏଟା ବି ଡେଲି ଟ୍ରେନ୍, 40 ଟଙ୍କାରେ ଯାଇପାରବେ। ତାପରେ ଅଛି ଦୁର୍ଗ ପୁରୀ ଏକ୍ସପ୍ରେସ, ଦୁର୍ଗ ବାହାରୁଛେ ଆମର ବରଗଡ଼, ବଲାଙ୍ଗୀର ଦେଇକରି, ଟିଟଲାଗଡ଼ ଦେଇକରି ଏଟା ଆମର ପୁରୀ ଯାଉଛେ। ଏଟା ଡେଲି ଟ୍ରେନ୍, ଏଟା ଆମର ଗାଡ଼ି ନମ୍ବର ହଉଛେ 18426। 11 ବଜେ, ଏଟା ରାତିରେ 11 ବଜେ, 11 PM କେ ଆମର ବରପାଲି ଛାଡ଼ବା ବେଲେ 12:30 କେ ସମ୍ବଲପୁର ପହଞ୍ଚିବା। 40 ଟଙ୍କାରେ ଯାଇପାରବେ ଏଇଟା ଏଇଲ। ତାର ଆଗରୁ ମୁଇଁ ଆମର ଡୁଙ୍ଗରିପାଲିରୁ ସମ୍ବଲପୁର କେନ୍ କେନ୍ ଟ୍ରେନ୍ ବତେଇଦେନି। ଏ ଡୁଙ୍ଗରିପାଲିନୁ ଆମର ଇ ଟ୍ରେନ୍ ଖାଲି ଯାଉଛେ ଦୁର୍ଗ ପୁରୀ ଏକ୍ସପ୍ରେସ, ଆର୍ ଆମର ଧାନବାଦ ନାଇଁ ଅଟକେ, ଧାନବାଦ ନାଇଁ ଅଟକେ, ସମ୍ବଲପୁର ଇଣ୍ଟରସିଟି ନାଇଁ ଅଟକେ, ସମଲେଶ୍ୱରୀ ନାଇଁ ଅଟକେ। ଖାଲି ଆମର ଅଟକୁଛେ କେନ୍ କେନ୍ଟା, ଡୁଙ୍ଗରିପାଲିରେ ଦେଖେଇଦେନି, ଦୁର୍ଗ ପୁରୀ ଦେଖେଇଦେନି, ଜୁନାଗଡ଼ ସମ୍ବଲପୁର ପ୍ୟାସେଞ୍ଜର ଦେଖେଇଦେନି। ଆଉ ଭୁବନେଶ୍ୱର ଇଣ୍ଟରସିଟି ବି ନାଇଁ ଅଟକେ, ଟିଟଲାଗଡ଼ ବିଲାସପୁର ଇଟା ପ୍ୟାସେଞ୍ଜର ଅଟକୁଛେ, ହାୱଡ଼ା ଅଟକୁଛେ। ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ ବି ନାଇଁ ଅଟକେ ଡୁଙ୍ଗରିପାଲ ନ। ହେଲା, ବରପାଲିରେ ଦୁଇ ତିନିଟା ଟ୍ରେନ୍ ଅଟକୁଛେ। ତ ଏନ୍ତା କିଛି ଆଜିର ଭିଡିଓ ଥିଲା। ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ କରବେ। Thank you.